ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଦେଖି ପାରୁଥିବ ମାମା ଏଟା କାଣା କାଟୁଛେ, କାଣା କାଟୁଛ ମାମା? ଆଜ୍ ବି ସେ ଲାଉ ଥିବା, ସେଥି ଥିଲା ନ, ଏଟା ଲାଉ ସେ ଦିନର। ଆଉ ଆଜି ବି ଲାଉ ତରକାରୀ ହେବା। ଆଉ ଏଟା ଦେଖି ପାରୁଥିବ, ଏଟା ମାମା କାଟି ସାରଲେନ, ଇଆଡ଼େ ପିଆଜ କାଟବାର୍ ଲାଗି ଏଟା ରେଡି କରୁଛନ୍, ତରକାରୀ ବନବା। ଆଉ ଏଟା କାଟି ସାରଲାନ, ଭଲ୍ ଲାଗୁଛେ କହ। ଏଖେନ୍ ନୂଆ ନୂଆ ବି ଲାଉ ବାହାରୁଛେ, କଅଁଲି କଅଁଲି ଅଛେ, ଭଲ୍ ଲାଗୁଛେ। ପଛେ ଫେର୍ ବୁଢ଼ ହେଇଯିବା, ବଡ଼ ବଡ଼ଟା ହେତେ ଖାସ୍ ନି ଲାଗ୍ବାର୍। ତ ଛୋଟ୍ ଛୋଟ୍ ସାଇଜ୍ ଯେନ୍ଟା ଥିବା ସେଟା ଏଖେନ୍ ମସ୍ତ ଲାଗୁଛେ, ପୁରା ମସଲା ଦେଇକରି ପୁରା ପାଗ କରବ, ଭଲ୍ ଲାଗୁଛେ। ସେଟା ବି ନିଆଥି ରାନ୍ଧବ ହେଲେ ଭଲ୍, ଆଉ ତାର୍ ଟେଷ୍ଟ ଆଉ ବଢ଼ି ଯାଇସି। ଆଉ ଦେଖି ପାରୁଥିବ ଏଟା ଲାଉ। ଆଉ ମା ସିଆଡ଼େ ଆମଚୁର୍ ସାଜବା ପରେ ସେଟା ରେଡି କରୁଛେ। ଦେଖାବି କେନ୍ତା ଆମଚୁର୍ ବନଉଛେ ଯେ। ଦେଖ, ଏଟା ଆମର୍ ତେତେଲ୍ ଆମଚୁର୍ ବନବା। ଆମଚୁର୍ ଇଟା, ସେଟା ହଉଛେ ତେତେଲ୍ ଲେଚା। ଏଟା ଧୋଇକରି ମା ତାର୍ ବିହନ ଗୁଡ଼ାକେ ଅଲଗେଇ ଦେଇଛେ। ଆରୁ ସେଟା ରେଡି ବନବା ଏଟା। ଗୁର୍ ଫୁର୍ ଦେଇକରି, ହେତି କାଣା କାଣା ଦେଇକରି ହେଟା ବନା ହେବା ଏଟା। ଟିକେ ଶୁଖବା ହେଟା, ପାଏନ୍ ଟା ପୁରା ମରବା ହେଲେ କେନ। ହେଁ? ଆଜ୍ କାଁ ବାରେ? ଶୁକ୍ରବାର କାଏଁ? ମସଲା ବୋଇଲେ କାଣା ଲାଗ୍ସି? ପଞ୍ଚଫୁଟନ୍ ଲାଗ୍ସି। ପଞ୍ଚଫୁଟନ୍ ଥିଲା କାଏଁ? ପଞ୍ଚଫୁଟନ୍ ଅଛେ କାଏଁ? ଡବା ଥି? ହେତ୍କିଟା ହେବା କି କେନ୍ତା? ହେତ୍କି ହେ? ହଁ, ହେତ୍କି ହେଲେ ହେଇଯିବା। ଡବା ଥି ଅଛେ କାଏଁ? ପଞ୍ଚଫୁଟନ୍ କାଁଟା? ପକେଟ୍ ବାଲା ପଞ୍ଚଫୁଟନ୍ ବି ତ ଚଲବା ହେନ୍ତା ହେଲେ। ତରକାରୀ ରାନ୍ଧୁଛନ୍, ଦେଖି ପାରୁଥିବ ଏଇଟା। ପାତଲ୍ କାଟୁଛନ୍, ସେ ଲାଉ ତରକାରୀ ପୁରା ରେଡି ହେଇଗଲା। ମାମା ମତେ ପୁରା ରାଗ ହେଇଯାଇଛନ୍ ଟିକେ। ଟିକେ ମୁଇଁ ଖୁବ୍ ଟିକେ କରିଦଉଛେଁ ତ, ମାନେ ଗେଲ କରିଦଉଛେଁ ବୋଲେ ରାଗ ହେଇଯାଇଛନ୍ ମୋର୍ ଉପରେ। 10 ବଜଲା। ରେଡି ହେଇଗଲା ଏଟା। ପଞ୍ଚଫୁଟନ୍ ମସଲା ଭାଜି ଦେଇକିରି ଗ୍ରାଇଣ୍ଡିଙ୍ଗ କରାହେଇଛେ ଏଟା। ଦିଆଯିବା ଏଟା ଆଚାର୍ ଥି ଆମଚୁର୍। ଏଟା ଆମର୍ ଛୋଟା ଡମ୍, ଯେନ୍ଟା କି ପାୱାର ୱିଡର। ଏଥିନ ଫେର୍ ଜୁତି ହେଇଯିସି କହ ତ। ଆମର୍ ଇ ସାଇଡ୍ ଟା ପୁରା ମାନେ ଦେଖି ପାରୁଥିବ କେତେଟେ ଲଟା ହେଇଯାଇଛେ, ପୁରା ଘାସ ହେଇଯାଇଛେ ପୁରା। ଆଉ କହନି, ଏଟା ସେ ଆମ୍ବ ଗଛଟା ଆପଣମାନେ ଦେଖିଥିବ, ଆମର୍ ଆମ୍ବ ବଗିଚା। ଏନେ ଆକ୍ଚୁଆଲି ଆମେ ପଲ୍ହା ପକାସୁଁ କିନି। ଧାନ୍ ପଲ୍ହା, ଧାନ୍ ପଲ୍ହା ଏଗୁରାଥି ସବୁଥି ଆମେ ପଲ୍ହା ପକାସୁଁ କହ ବେଲେ ଘାସ ମାନେ ପୁରା କେତେ ବଡ଼ ବଡ଼ ବଢ଼ି ଗଲାନ, ଦେଖି ପାରୁଥିବ ଏଟା। ଏଟା ମାନେ ଜୁତି ଦେବାର କଥା ଆଜକେ, ବାକି ଜୁତି ନାଇଁ ପଡୁଛେ। ଆଜକା ଫେର୍ ଜୁତବି କହୁଛେଁ ଯେ କେତେ ଜୁତି ପାରୁଛେଁ ଯେ ଦେଖୁଛେଁ, ଯେତ୍କି ଜୁତବି ଫେର୍ ନାଇଁ ହେଲେ ଯେତ୍କି ବଚି ଯାଇଥିବା ଏଟା କାଲ୍‌କେ ଫେର୍ ଜୁତବି। ଆଉ ଏଟା ଦେଖି ପାରୁଥିବ କେତେ ଲଟା ପୁରା ଘାସ ବଢ଼ି ଯାଇଛେ। ଆମ୍ ବି ପୁରା ଆମର୍ ସରିଗଲା କହ ତ, ପ୍ରାୟ ସବୁ ଗଛ ସରିଗଲାନ। ଯେନ୍ଥି ଯେନ୍ତା ଅଛେ, ବାପା ତୁଲି ତୁଲି ପୁରା ସବୁ ନେଇ ଯାଉଛନ୍। ଏଟା ଦେଖି ପାରୁଥିବ, ଏଇ ଗଛ କେତେ ଅଛେ, ଉପରେ ଉପରେ ଅଛେ କହ, ତଲର୍ ତଲର୍ଟା ସରିଗଲାନ। ଏଥିକି ବେଶୀ ଘାସ ହେଇଗଲା ବେଲେ ଏଟାକେ ଦେଖମା କେନ୍ତା ମୁଇଁ ନେଲେ ଲଟା ମରା ଔଷଧ ମାରି ମୁରା କିଛି ଗୁଟେ କରିହେବା। ଆଉ ଏଇଟା ଦେଖ, ଆମ୍ ବଚିଛେ ଏଟା, ଏଥିକି ପ୍ରାୟ ସରିଗଲାନ କହ। ଡେଲି ନଉଛେଁ ନା ମୁଇଁ ଫେର୍, ପ୍ରାୟ ସରିଗଲାନ ଆଉ। ତ ଠିକ୍ ଅଛେ, ମୁଇଁ ଏଟା ଏଖେନ୍ ଜୁତବାର ଆରମ୍ଭ କରିଦେସିଁ କହ ତ। ଯେତ୍କି ଜୁତବି ନାଇଁ ହେଲେ ଫେର୍ କାଲ୍‌କେ କେତେବେଲେ ଗୁଟେ, କାଲ୍‌କେ ପରେ ତ ଶୀତଲ ଷଷ୍ଠୀ ହେଇଯାଉଛେ ବେଲେ କେନ୍ତା କରି ହେବା ଯେ ଦେଖୁଁ। ଫିର୍ ବି ମୁଇଁ ଚେଷ୍ଟା କରୁଛେଁ ଯେତ୍କି ଜୁତବି ଆଉ। ଏଟା ଦେଖି ପାରୁଥିବ, ମୁଇଁ ଏଟା ପୁରେ ପୁରେ ଜୁତି ଦେଲି କହ ଏଟା। ଏଟା ପୁରେ ପୁରେ ଜୁତି ଦେଲି। ଆର୍ ସେଟା ଏଟା ଜୁତିଛେଁ, ଦୁଧି ପୁରେ ଜୁତି ଦେଇଛେଁ। ଏତେ ଘାସ ଥିଲା ଯେ ମାନେ ଜୁତଲାଟା ବି ଜନା ନି ପଡ଼ବା। ଠିକ୍ ଅଛେ, ଏତ୍କି ଜୁତିଥୁଁ, ଫେର୍ କାଲ୍‌କେ ଦେଖମା।